ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ କେନ୍ତା ଅଛ ଗାଇସ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ ଆର୍ ସ୍ୱାଗତ କରୁଛେଁ ମୋର୍ ଗୁଟେ ନୂଆ ବ୍ଲଗ୍‌ରେ। ତ ଇହାଦେ ଟାଇମ୍ ହେଇଛେ ସନ୍ଧ୍ୟା 7 ଆଉ ମୁଇଁ ଇହାଦେ ଏକା ବ୍ଲଗ୍ କରୁଛେଁ। ତାର୍ କାରଣ ହଉଛେ ଗାଇସ୍, ବହୁତଟେ ବ୍ଲାଉଜ୍ ମାନେ ଅଛେ, ତ ଏନେ ଛାନି ଖେଲୁଛେ, ତ ମୁଇଁ ହେଥିର୍ ଲାଗି ଭିଡ଼ିଓ ବନେଇ ନାଇଁ ପାରବାର୍ ଗାଇସ୍। ତ ଗାଇସ୍, ହୋମ୍ ବୁଟିକ୍ ଥିଲେ ନା, ଯାହାର ଯାହାର ହୋମ୍ ବୁଟିକ୍ ଅଛେ ସେମାନେ ଏକା ବୁଝି ପାରବେ। ଦିନର୍ ବେଲେ ଷ୍ଟିଚିଂ କରି ଏଖା ନି ହୁଏ ଗାଇସ୍। ରାତିର୍ ବେଲେ ତମେ ଯେତେ ପାରବ ନା ସେତେ ଷ୍ଟିଚିଂ କରି ପାରବ, ହେଲେ କିନି ଦିନର୍ ବେଲେ ସିଲେଇ ଏଖା ନି ହୁଏ। ତ ଏନ୍ତା ପ୍ରୋବ୍ଲେମ୍ ହଉଛେ ଗାଇସ୍। ଆଉ ଗୁଟେ ମସିନ୍ ଆନିକରି ଦୁକାନେ ରଖବାର୍ ଥିଲା ଯେ ତ ନି ହେବାର୍। ଏଇ ଗୁଟେ ମସିନ୍‌କେ ସେନିକେ ଘରକେ ଦୁକାନକେ, ଘରକେ ଦୁକାନକେ କରି ଏଖା ନି ହେବା। ମୁଇଁ ଯେତେବେଲେ ମସିନ୍ ବାହାର କରମି ବୋଲି ଭାବସିଁ, ସେତେବେଲେ ଏଖା ବାଦଲ୍ କରସି, ବର୍ଷା ହେବାର୍ ଉପରେ କରସି। ତ ଏଟା ମୁଇଁ ମସିନ୍ ନି ବାହାର କରବାର୍। ଛୁଆମାନେ ନା ଗାଇସ୍, 2-3 ଦିନ ହେଲାନ ଖାଲି ମୁଡ଼୍ କେଜରାବାର ବୁଦ୍ଧି କରୁଛି। ଇହାଦେ ବି ଦେଖୁଥିଲ, ସେ ମୁଡ଼୍ କେଜରା ବାକି କରୁଛି। ତ ସବୁ କଥା ଇଗ୍ନୋର କର ଗାଇସ୍, ଠିକ୍ ଅଛି? ତ ଦେଖମା ଚାଲ। ତ ଗାଇସ୍, ଆଜିର୍ ଭିଡ଼ିଓରେ ଆମେ ଦେଖମା ବ୍ଲାଉଜର ନୂଆ ଡିଜାଇନ୍। ତ ତାର୍ ଆଗରୁ ମୁଇଁ କମେଣ୍ଟର କେତେଟା ରିପ୍ଲାଏ ଦେଇଦେସି। ଝାରସୁଗୁଡ଼ାର ଗୁଟେ ଦିଦିଟେ ପଚରେଇଥିଲେ ଯେ ତମର୍ ଆଡ଼େ ବ୍ଲାଉଜର ରେଟ୍ କେତେ ଏ ବୋଲି। ତ ଆମର୍ ଆଡ଼େ ବ୍ଲାଉଜର ରେଟ୍ ହଉଛି 150 ଟଙ୍କା ଅସ୍ତର ଦେଲେ, ଆଉ ବିନା ଅସ୍ତର ବାଲା ଯେନ୍ଟା ସାଧାଟା ସେଟା 60 ଟଙ୍କା ଦେସନ୍ ଗାଇସ୍। ତ ଇନ ବହୁତ କମ୍ ଦେସନ୍ ବ୍ଲାଉଜ ସିଲାନି, କାହିଁକି ଯେନ୍ ମାନେ ସହରରେ ରହୁଛନ୍ ସେମାନେ ତ ପଇସା ଏକା କମଉଛନ୍ ଗାଇସ୍ ସତେ। ହେଲେ ଆମର୍ ଇନ କମାନି ନି ହୁଏ, ମେହନତ ବେଶୀ ହେଲେ କିନି କମାନି ବହୁତ କମ୍। ଆଉ ପଚରିଥିଲେ ଯେ ତମେ କେନର ଏ ବୋଲି, ତ ମୁଇଁ ବରଗଡ଼ ଡିଷ୍ଟ୍ରିକ୍ଟର ଗୁଟେ ଛୁଟିଆ ଗାଁନ ରହେସି। ତ ହେଥିନର୍ ଲାଗି ଆମର୍ ଇନ ରେଟ୍ ବେଶୀ ନି ନ ବ୍ଲାଉଜର। ଆପଣଙ୍କର ଆଡ଼େ ବ୍ଲାଉଜର ରେଟ୍ କେତେ, ମତେ କମେଣ୍ଟରେ ବତାବେ। ଆଉ thank you, ମତେ କମେଣ୍ଟ କରିଥିବାରୁ thank you ଦିଦି। ତ ଆଜି ବ୍ଲାଉଜ ଡିଜାଇନ୍ ଦେଖମା। ତ ଯଦି ପସନ୍ଦ ଲାଗବା ତାହେଲେ ପ୍ଲିଜ୍ ଗୁଟେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ତ ଗାଇସ୍, ଫାର୍ଷ୍ଟ ବ୍ଲାଉଜ ହଉଛି ଦେଖ, ତ ତାର୍ ବ୍ୟାକ୍ ସାଇଡ଼୍‌ରେ ଖାଲି ଲେସ୍‌ରେ ଡିଜାଇନ୍ କରାହେଇଛେ ଗାଇସ୍, ଡବଲ୍ ଲେୟାରରେ ଲେସ୍ ଦିଆହେଇଛେ। ଆଉ ଫ୍ରଣ୍ଟଟା କଟୋରୀ ଏ ଚୋଲି କ, ଆଉ ହାତ୍ ଡିଜାଇନ୍ କିଛି ଏନ୍ତା ଦିଆହେଇଛେ ଗାଇସ୍। ଆଉ ଛୁଆମାନେ ରଡୁଛେ ଗାଇସ୍, ତ ପ୍ଲିଜ୍ ସେଟାକେ ଇଗ୍ନୋର କର। ଦେନ୍ second blouse guys, red colour ଦେଖୁଥିବ, ଏଟା ସମ୍ବଲପୁରୀ ବ୍ଲାଉଜ ଏ ଗାଇସ୍। ଆଉ ତାର୍ ବ୍ୟାକ୍ ସାଇଡ଼୍‌ରେ କିଛି ଏନ୍ତା ଡିଜାଇନ୍ ଦିଆହେଇଛେ, ଆଉ ହାତେ କିଛି ଏନ୍ତା ଡିଜାଇନ୍ ଦିଆହେଇଛେ ଗାଇସ୍, ଯେନ କି ମୋତି ଗୁଟେ ଗୁଟେ ଲାଗିଛେ, ଆଉ ଏଟା ତାର୍ ଡୋରି ଏ। ଦେନ୍ ଲାଷ୍ଟ ବ୍ଲାଉଜ ଡିଜାଇନ୍ ଦେଖୁଥିବେ, ତାର୍ ପଛ୍ ଆଡ଼େ ଏନ୍ତା ଡିଜାଇନ୍ ଦିଆହେଇଛେ ବ୍ୟାକ୍ ସାଇଡ଼୍। ଏଟା ବହୁତ ସୁନ୍ଦର ଦିଶୁଛେ ଗାଇସ୍, ଯେନ କି ତିନିଟା ଫ୍ଲାୱାର ବି ବନିଛେ, ଆର୍ ଏନ ଷ୍ଟୋନ୍ ବି ଲଗା ହେଇଛେ। ଆଉ ତାର୍ ହାତ୍ ଡିଜାଇନ୍ କିଛି ଏନ୍ତା ଅଛେ ଗାଇସ୍। ତ ମୁଇଁ ଇ ଡିଜାଇନଟା ରେଡ୍ କଲରରେ ଆଗରୁ ସିଲେଇ ସାରିଛେଁ ଏଖା। ତ ସେ ବ୍ଲାଉଜ ଡିଜାଇନଟା ମୋର୍ କଷ୍ଟମରକେ ବହୁତ ପସନ୍ଦ ଲାଗଲା, ତ ସେ ଇ ବ୍ଲାଉଜକେ ବି ସେମ୍ ଡିଜାଇନ୍ ଏଖା କରି ମଗାଲେ ଗାଇସ୍। ତ ଦେଖୁଥିବେ, ତାର୍ ଡୋରି ବି ବହୁତ ସୁନ୍ଦର ଦିଶୁଛେ। ତ ଆପଣକେ ବାକି ଡିଜାଇନଟା କେନ୍ତା ଲାଗଲା, ମତେ କମେଣ୍ଟରେ ବତାବେ। ଆଉ ଇତାର୍ ରେଟ୍ ମାନେ ବି କେତେ କେତେ ନେମି ଯେ ମତେ ଟିକେ କହେବେ। ତ ବ୍ଲାଉଜ ଡିଜାଇନ୍ ମାନେ କେନ୍ତା ଲାଗଲା, ମତେ କମେଣ୍ଟରେ ବତାବେ। ଦେଖା ହେବା ଆଉ ଗୁଟେ ଭିଡ଼ିଓରେ। ବାଏ ବାଏ, ଟେକ୍ କେୟାର, ଜୟ ଶ୍ରୀ ରାମ।